ମୁଇଁ ଚାଲିଗଲେ ମୋର୍ ଆଘେ ବି କିଏ ନେଇ, ମୋର୍ ପଛେ ବି କିଏ ନେଇ। ପିଲା, ଏକଲା ଯାଏସି, ଏକଲା ଆଏସି। ଆବେ, କିଏ ନେ ଦେଖି ତ ବେ? କିଏ ଦେଖିବି ଦିଦା? ଶଲା, ଠିଆ ଠିଆ ହେଇଯାଉଛି ଦିଦା। ଏଡ଼କି ବଡ଼ ଗୁଣ୍ଡାଟେ ଯଦି ଝୁଟେ ହେଇଛେ। କାଲୁ! ଲାଲୁ! ଆଉ କେନ୍ ହେଲା ବେ? ଅଛେଁ ଗୁରୁ। ରାସ୍ତା ଇଟା? କବାଟ ଲାଗିଛେ? ସାଲା ନାମସେସ୍, ଇଡିୟଟ! ମୋର୍ ଇଜ୍ଜତ କେତେ ଖାଲେ ନାଲେ ପକଉଛୁ? ଶଲା। କାଁ କରମି ଗୁରୁ, ମେଲା ଥିଲା ଗଲି ଏଲି। ଶଲା। ରେଡି? ଫଲୋ ମି। ଆବେ ଗୁଣ୍ଡା ମୁଇଁ ଆବେ। ଶଲା ତୋର୍ ମନେ ମନେ, ତୋର୍ ମନେ ମନେ ମାଡ଼ି ଯାଉଛୁ। ଏଇ, କାଲୁ, ଗାଡ଼ି ବାହାର କର, ଚଲ୍। କେଁ ହେଇଗଲା ରେ? ତାକର ମା ବୁଆ କେନ୍ ଇଟା ଶିଖେଇଛନ୍ ତାକର କେଁ ରେ ଘେ ଆଜକାଲ ଛୁଆମାନକୁ, ହଁ, କେଁ ହେଇଗଲେ ଇ କାର ଛୁଆ ପୁତା ଯେ ତାର କେଁ ପଢ଼ା ଗଲା, ଶୁଣା ଗଲା, ଆଜକାଲିର ଛୁଆ ପୁତା ରେ, ଏ ମାରୋଜି, ଦେଖିଆ ତ ରେ, କାର କାର ଘରର ଛୁଆ ପୁତା ଯେ ଇଟା ତାର। କାଣା ବୁଆ, ସବୁବେଲେ ଡାକୁଥିସୁ, କାଁ ହେଲା ତୋତେ? କାଁ ହେଲା? କାଁ ହେଲା ଗୋ ବୁଆ? ଏନେ ଛୁଆ ମାନଙ୍କର ସାଙ୍ଗେ ଲାଗୁଛୁ, କାଁ ହେଲା କହ? ନା ଦେଖୁଛୁ କେଁ, କେନ୍ତା ହଉଛନ୍ ଯେ ଇମାନେ? ହଏ ଗୋ, ସେମାନେ ସବୁବେଲେ ବିଝା ଖିଜା, ଇଟା ଗୁଟେ କାଣା ଧନ୍ଦା ଲଗେଇଛନ୍ ଯେ। ତୁଇ କେନ୍ତା ଗୋ ବାବା ନାଇଁ ବୁଝୁ? ସେମାନେ ଛୁଆ ମାନେ ଜାନଲୁ? ତାକର ସାଙ୍ଗେ ମିଶିକରି ତୁଇ ବି ଛୁଆ ହଉଛୁ ଯେ। ଚଲ୍ ତ ଚଲ୍, ତୁଇ ବସବୁ ଟିକେ, ଚଲ୍। ବସ୍ ତ ବସ୍। ବେଲେ ଛୁଆ ମାନେ ହନ୍। ତୁଇ ନାଇଁ ଚିଡ଼ଚିଡ଼ିଆ ହ ଏତ୍କି। ଏ ମା, ତୁଇ ଗଲେ ବସ୍ ତ ବସ୍। ହଁ ଗୋ ବା, ବସୁଛେଁ ତ। ଜାନଲୁ ରେ ମା, ତୋର୍ ମା ଯେନ୍ ଦିନୁ ଗଲାନ, ମୁଇଁ ଆଉ ଗୁଟେ ବିହା ହେବାର୍ କେ ପଡ଼ବା, ଯେନ୍ତା ମୋର୍ ଦୁଃଖ ସୁଖ ବୁଝବାର୍ ଲାଗି ଆର୍ କିଏ ଅଛେ ବୋଲଛୁ? କାଣା ଗୋ ବା, ମୋର୍ ମା ମରିଗଲା ବୋଲି ତୁଇ ଆଉ ଗୁଟେ ବିହା ହେମି ବୋଲୁଛୁ? ଇବା ମୋର୍ କାଣା ବୟସ୍ ଗଲାନ ଭେ? ତୋର୍ ଘରେ ଜୁଆନ୍ ଟୁକେଲଟେ ଅଛେ, ତାକେ ସିନା ବିହା କରବାର୍ କଥା ଭାବତୁ ତୁଇ, ନିଜେ ବିହା ହେବାର୍ କେ ମଲମଲେଇ ଯାଉଛୁ। କେନ୍ତା ବୁଆଟେ ଆଉ ତୁଇ ଯେ। ତୁଇ ବିହା ହେଇକରି ପଲେଇ ଗଲେ ମୋର୍ ଦୁଃଖ ସୁଖ କେ ବୁଝବା? ଇ ବୟସେ ମୁଇଁ କାଣା ତେଲ୍ ଟିକେ ଲଗେଇ ନଉଛେଁ ଯେ, ବାଟେ ଘାଟେ ରୁଡ଼େ ଯାହିଁ ଦେଖବୁ ଘରକେ ଆସି ବସିଲେନ ଇଟା ବାସନା ତେଲ୍, ବାସନା ତେଲ୍ ବୋଲିକରି। ହଏ ଗୋ ବା, ତୁଇ ସିନା ଜାନୁଛୁ ଯେ ତୋର୍ ବୟସ୍ ଅଛେ ବୋଲିକରି। ହେ ଛୁଆ ପିଲାମାନେ ଜାନୁଛନ୍ କେଁ? କହିଦେଲେ ଯେ କହିଦେଲେ, ସେ କଥାକେ ଧରସୁ ତୁଇ କାଁ କରି? ତୁଇ ମାଖ ନ, ମନ୍ ଇଚ୍ଛା ମାଖ। ତୁଇ ଯେନ୍ତା କରୁଥା, ମୁଇଁ ଆର୍ ଗୁଟେ ବିହା ହେଲେ ଯାଏ। ସକାଲୁ ସକାଲୁ ମୁଇଁ ତୋରି ସାଙ୍ଗେ କଥା ହେଲେ। କେନ୍ ଅଛ? ଆରେ ବୋ! ଶୁନ ତ, କଥା ଟିକେ କହେମି। ହଁ। କେନୁ ଭେଟ୍ ଗୁଟା ପଡ଼ମା କହ ତ ଟିକେ। ଭେଟ୍ କେନ ପଡ଼ମା? ମୁଇଁ ତ ଲାଟ୍ରିନ୍ ଭିତରେ ହିଁ ଅଛେଁ। ଇ ବୁଆ, ପଲେଇ ଆସ ଜଲଦି ଘରକେ, ମୋର୍ ବୁଆ ନି ନ। ତମର ଲାଟ୍ରିନ୍ ନ ଅଛେଁ, ଲାଟ୍ରିନ୍। ହଁ ବୋଲେ ପଲେଇ ଆସ ଜଲଦି। ମୁଁ ତୁମର କଥା ଶୁଣୁଛେଁ, ବୁଝିଲୁ? ଏ ବା, ମୋର୍ ବୁଆ ତ ଯେତେ ଟେନସନ୍ ନେଲାନ ଯେ କହନି ନ, ପୁରା ମୁଇଁ ପାଗଲ ହେଇଯିମି ଅଧା, ଜାନଛ ତ? ତାକେ ବିହା ବୁହି କର ବୋ ଜଲଦି। ବା କହୁଛି ଯେ ଆଉ ଗୁଟେ ବିହା ହେମି ବୋଲିକରି। ତୁମେ ଛାଡ଼ ତ ବାକି କଥା, ମୋର୍ ବା ନାଇଁ ନ, ତୁମେ ଆସ ଜଲଦି। ତୋର ଲାଟ୍ରିନ୍ ନ ଅଛେଁ ବୋ, ତୁମର ଘରେ ଅଛେଁ, ଲାଟ୍ରିନ୍ ନ ବସିଛେଁ ମୁଇଁ। ହଁ, ତାହେଲେ ବସିଥ ତୁମେ ହେନୁ, ହେଲା? ମୁଇଁ ଫୋନ୍ ରଖୁଛେଁ, ତୁମେ କେନ୍ତା ଆସବ ଯେ ତୁମେ ଜାନ ହେଟା। ମୁଇଁ ଜୁଗିଛେଁ ଘରେ। ହଁ, ଠିକ୍ ଅଛେ, ଠିକ୍ ଅଛେ, ମୁଇଁ ଯାଉଛେଁ, ହେଲା? ହଁ, ରଖୁଛେଁ। ଆଗୋ, ପେନ୍ ପୁନା ବି ରୁକବାର୍ ନାଇଁ ରେ, ମାନେ, ହେଇଯାଉଛେ, ମୁନୁଷ୍ ମାନେ ହଉଛନ୍ କି, ଲାଗି ଲାଗି। ବାସନା ତେଲ୍ ନାଇଁ ନ ତ। ଆରାମସେ ଯିବା ପଡ଼ବା, ବାସନା ତେଲ୍ ଯଦି ଥିଲେ ଗଡ଼ବଡ଼ ହେବା ବେଟା। ହେଇଗଲା ବୋ? ମୋର୍ ବୁଆ ଯାଇଛେ ହାଡ଼େ, ଶୁନ ତ। ନାଇଁ ପଲେଇ ଆସେ ତ? ନାଇଁ ଆସେ, ଶୁନ ତ। ହଁ। ହେତ୍କି ବେଲୁ ଲାଟ୍ରିନ୍ ଘରେ ଅଛ ଆର୍ ମତେ ଆଗରୁ ନାଇଁ କହ ତ, ବାସ୍ନା ଶୁଙ୍ଘୁଥିଲ କେଁ? ତୁମର ଲାଟ୍ରିନ୍, ବୁଆ ଗୋ, ମଧୁକୁଞ୍ଜ, ମଧୁକୁଞ୍ଜ ବଲିଆ ମହକି ଯାଉଛେ, ବୁଆ ଗୋ, ଇଟା ଲାଟ୍ରିନ୍। ଜାନିଛ କେଁ? ବନେ ଦିନୁ ସଫା ନାଇଁ କରବାର୍, ଜାନଲ ତ? ଏ ପାଏନ୍ ରୁକ ବୋ, ପାଏନ୍ ରୁକ। ଏ ତୋର ବୁଆ ନାଇଁ ଆସେ ତ? ମୋର୍ ବୁଆ ନାଇଁ ଆସେ। ଏନ୍ତା ଲୁକି ଲୁକି ଓ କେତେ ଦିନ ରେ? ଓ ନାଇଁ ଇଟା କରୁନ। ଆଉ ନାଇଁ କହନ। ତମେ କାଣା ବିହା ହେବ ମତେ? ମୋର୍ ବୁଆ ବିହା ହେବାର୍ କେ ମଲମଲେଇ ଗଲାନ, ଆର୍ ଗୁଟେ ବିହା ହେମି ବୋଲୁଛେ, ଜାନଲ ତ? ହେ ବୁଢ଼ା ବିହା ହେମି ବୋଲୁଛେ? ହଏ। ହାଁ? ହଏ। ତ ତୁଇ ଚିନ୍ତା କରୁଛୁ ହେଥିର୍ ଲାଗି? ଚିନ୍ତା ନାଇଁ କରମି କେଁ ନା, ମତେ ବିହା ହେଇ ନାଇଁ ଦେବା ନା। ହେ, ମୁଇଁ ଅଛେଁ ବୋ, ତାହେଲେ ବ୍ୟବସ୍ଥା କରିଦେମି। ତାର୍ ସାଇର ଗୁଟେ ଦେଖମା, ବିହା କରିଦେମା। ହଏ, ସତେ କେଁ? ହଁ, ବାକି ଦେଖ ରେ, ପଲେଇ ପୁଲା ଫେର୍ ନାଇଁ ହେଲେ ବିପଦ ହେଇଯିବା। କେନକେ ଯାଇଛେ ତ? ହଏ। ହେଁ? ହଏ। ଓ କାଣା ସେ ଦେଖଲୁ? ଇଏ ବୁଆ, ଏନ୍ତା ନାଇଁ ହୋ, ପଲେଇ ଆବା ବୁଢ଼ା। ପଲେଇ ଆଇଲେ କାଣା ହେବା? ହଁ, ତାପରେ ଜାନବ। ଥୋଡ଼େ ନା ଟ୍ରାଫିକ ପୋଲିସ ଆଜି ଜାମ କରିଦେବା। ହଁ, ଜାନବ ତାପରେ। ଘୋର କଲି, ଘୋର କଲି, ଘୋର କଲି। ମୋର୍ ବା ଆଇଲାନ, ତୁମେ ପଲ ଜଲଦି, ପଲ। କେନ୍ ଆଡ଼କେ ଯିମି? ଦେଖିଲେ? କେନ୍ ଆଡ଼କେ? କେନ୍ ଆଡ଼କେ ଯିବ, ମୁଇଁ ନାଇଁ ଜାନେ, ତୁମେ ଜଲଦି, ଜଲଦି ଯଅ। ପଲାସି। ପଲ ଜଲଦି। କିଏ ଆସିଥିଲା କେଁ? ନାଇଁ ଗୋ ବା, କିଏ ନାଇଁ ଆସିତେ। କାର୍ଟୁନ ଶୁଭୁଥିଲା ଯେ? ହଁ, ମୁଇଁ ଫିଲ୍ମ ଦେଖୁଥିଲି ତ। ହେଟା ଶୁଭୁଥିଲା, ଜାନଲୁ କି? ମତେ ହେନ୍ତା ଲାଗଲା ଯେ। ତୁମେ ତ ଖାଲି ହେନ୍ତା ଭାବୁଥିସ, ଆଉ କାଣା? ବସ, ବସ। ବାଟେ ଘାଟେ ଯେହିଁ ଦେଖବୁ ବୁଆ, ବାସ୍ନା ତେଲ୍, ବାସ୍ନା ତେଲ୍। ଇଟା ଗୁଟେ କାଣା ଧକମ୍ ଧଇଲେନ ଯେ ହାଡ଼ୁଆ ହେଲାନ। ଶଲା ବୁଢ଼ା ହଇରାଣ କରିଦଉଛେ। ଆର ଥର ଯଦି ବି ଆସ୍ମି, ତ କିଛି ତ ଚେଞ୍ଜ କରମି। ମା କସମ, ଚେଞ୍ଜ କରମି। ହଁ, କିଏ, କାଁ ବୋଲୁଥିଲ କେଁ? ଆସ, ଆସ, ଇଆଡ଼କେ। ହଁ, ରୋଜି ନାଇଁନ? ନାଇଁନ କେଁ ରୋଜି? ହେଁ? ରୋଜି କାହିଁ ଗଲା? ନାଇଁନ। ହଉ, ଠିକ୍ ଅଛେ, ବେଲେ ମୁଇଁ ଯାଉଛେଁ, ହେଲା। କଲେ କଲେ ଚୁମି ଦେମୁ, କଲେ କଲେ ଚୁମି ଦେମୁ ଗାଲେ ତୁମର, ରସରତା ପାଲୁଥିବ ପ୍ରୀତି ଆମର। କଲେ କଲେ ଚୁମି ଦେମୁ ଗାଲେ ତୁମର। ଏ ଛାଡ଼ ମୋର୍ ହାତ୍, କେନ ହଜି ଯାଇଛ କେଁ? ଇ ବା, ଏଇଟା ତମର କେନ୍ତା ବଢ଼ି ଯାଇଛେ? ଇ ମା, ଏ ମା, କାଣା ବଢ଼ିଛି ଜି? ଦାଢ଼ି ମେଛା। ଓହୋ, ମୁଇଁ କାଣା କହୁଥିଲି କି ମୁଇଁ ବିୟୁଟି ପାର୍ଲର ନାଇଁ ଯିବାର୍ ତ, ବେଲେ 3 ମାସ ହେଲାନ ଦାଢ଼ି ମେଛା ବଢ଼ି ଯାଇଛି। ଓ, ଲକଡାଉନ ଲାଗି? ହଁ, ଲକଡାଉନ ଲାଗି। ହଁ, ହଁ। ଯେ ବସ ନି ଯେ, ରୋଜି ଆଏବା ଯେ ଇହାଦେ। ହଁ, ବସ୍ମି, ଛାଡ଼ ନ କେ, କି ଜବରଦସ୍ତି ଅଛି। ଛାଡ଼, ଛାଡ଼, ଛାଡ଼। ହଏ ଗୋ ବା, ଇଟା ଫେର୍ କିଏ ଗୁଟେ ଗୋ? ଇଟା ତୋର୍ ନୂଆ ମା ପରେ। ଏ ମା ଗୋ, ତୁମେ ମୋର୍ ଲାଗି ନୂଆ ମା ଆନଲ? ହଁ ରେ, ମୁଇଁ ତୋର୍ ନୂଆ ମା ଏ। ଦୂରେ, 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 ଦୂରେ। ଶୁଣ ତ। ଟିକେ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ତ। ନାଇଁ, ନାଇଁ, ନାଇଁ। ଏ ବା। ଇ ବା, ନୂଆ ନାନୀ। ଚାଲ୍ ତ ମା, ଚାଲ୍। ବାର ଦେଖି ଆମେ, ଚାଲ୍, ଚାଲ୍। ଏ ର, ର। ନାଇଁ ଯିବନ କେଁ? ବସ ନି ଯିବ। ଆଉଛୁ ମୋର୍ ରଜା, ଆଇମି ଯେ। ଚାଲ୍ ଗୋ ମା, ଚାଲ୍, ଜଲଦି ଚାଲ୍। ହଁ, ଚାଲ୍, ଚାଲ୍। ଆଉଛୁ, ହେଁ। ଆଉଛୁ। ଶୁନ ତ। ହଁ। କେନ୍ତା ଭେସେ ଏଟା ଆଇଛଛ ତୁମେ? ଇ ତୋର୍ ବୁଆ ସବୁବେଲେ ଡିଷ୍ଟର୍ବ କରୁଛେ, ଇ ଭେସେ ନି ହେଲେ ହଉଛେ? ମୋର୍ ବୁଆ ଫେର୍ ମାଝି ରସିଆ, ଜାନିଛ ତ? ଧରଲା ବେଲେ ଜାନବ। ହେଥିର୍ ଲାଗି ତ ଆଇଛେଁ ବୋ, ସେଟିଂ କରମି, ହେତାକେ ସେଟିଂ କଲେ ତୋର୍ ସାଙ୍ଗେ ବଢ଼ିଆ ଭେଟ୍ ଘାଟ୍ ହେବା। ମୋର୍ ବୁଆ ଯଦି ତମକୁ ସେଟିଂ କରିଦେଲେ କେନ୍ତା କରବ? କିଛି ନୁହେଁ ରେ, ମୁଇଁ କେଡ଼େ ଚାଲାକ୍ ତୁଇ ନାଇଁ ଜାନି। କେନ୍ତା କରି ବୁଝାମି ଯେ ତମକୁ କି ଜାନେ। ଯାଉଛେଁ ସେ, ହେଲା? ହଉ। ତୋର ବୁଆକେ ନାଇଁ କହେବୁ ପରେ ଇଟା। ନାଇଁ କହେ ଯେ। ମୋର୍ ଧନ ଗୋ। ଏ ମା, ତୁମେ ଯ ହେଲା ଆଉ। ମୋର୍ ଗେଲେ ଗୋ। ହେଲା ଯେ ତୁମେ ଯ ତ ଜଲଦି। ମୋର୍ ସୁନା ଗୋ। ହଁ, ତୁମେ ଯ ଜଲଦି। ଯ ଜଲଦି। କାଁ ହେଲା? ଏ ମା, ଛାଡ଼। କାଣା ହେଲା, ଫେର୍ ପଲେଇ ଆସ୍ବା। ଛାଡ଼ ନ। କାହିଁ ଯାଉଛ? ଆମର କାମ୍ ନାଇଁ ନ କା, ଫେର୍ ଆସ୍ମି ଯେ। ନ ଆସ୍ମି। ହେଲା। ଲାଲୁ! ଗୁରୁ! କାଲୁ! ଗୁରୁ! ଇ ଟୁକେଲଟା କିଏ ରେ? ଗୁରୁ, ବାସନା ତେଲର ଝିଆ ହୋ। ହେଁ? ଝକି ଯାଉଛି। ତାକେ ଉଠେଇ ଆନ। ହଁ, ଗୁରୁ। ଚାଲ, ଗୁରୁ କହିଛନ୍, ଚାଲ। କେନ୍ ତୋର ଗୁରୁ କହିଛନ୍ ରେ? ଚାଲ, ଆମର ଗୁରୁ। ଆରେ, ଗାଁର ସେ ବକ୍ତର ଛାଡ଼ ମତେ। କେନ୍‌କେ ଇଟା ନଉଛନ୍? ଆମର୍ ନୁନିଆ କାଏଁ ଜାଗା? ଇବା, ମୁଇଁ ବୁଡ଼ି ଗଲି, ଭାସି ଗଲି, ରାମ, ରାମ, ରାମ। କିଏ କିଏ ଅଛନ୍ କାଏଁ ଗା ପାଖେ ବକ୍ତରେ? ଇବା। ଆଗୋ, ଇ ବୁଢ଼ା ଲାଗି ଶଲା କେନ୍ ଗେଟଅପ୍‌ରେ ଆବାର୍ ପଡୁଛେ ଦେଖୁଛ, ଛାଡ଼, ଗେଟଅପ୍ ତ ହେଇଯା, ଟିକଟକ୍ ଟିକେ ବନାସି। ଟିକଟକ୍ ଟିକେ ବନାସି, ହଁ, ବଢ଼ିଆ ହେବା ରେ। ଭୋଲା ଭାଲା ଚେହେରା ତୋ। ଏ! ଇଟା ଫେର୍ କେନ୍ ସୁନ୍ଦରୀ ରେ? ଜଲି ଯାଉଛେ। ଉଠେଇ ଆନ। ଚାଲୋ। ମୋ ସୋନା ବାବୁ, ମୁଇଁ ତୋର ପ୍ରିନ୍ସେସ୍, ଦିୱାନୀ ବନି ଗଲି, ଗଲି। ମୋର ହିରୋ ତୁଇ, ମୋର ରାଜା ତୁଇ, ମୁଇଁ ଗଲେ। ଚାଲ, ଗୁରୁ କହୁଛି, ଚାଲ। ଚାଲ, ପିଲା ରେ। ଚାଲ। ଏ ପିଲା ରେ। କାହିଁ ଗଲେ ବେ ସେମାନେ? ଦେଖା ନାଇଁ। ଗୁରୁ। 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 ଖେଲ୍ ହେବା। ଆମ ପିଲା ରେ! ଏ ଆମ ପିଲା! ଏ ପିଲା ରେ, ଗାଡ଼ଛୁଆ, ମତେ କାଁ କରି ଆନିଛୁ? ଏ ପିଲା ରେ! ଗୁଣ୍ଡାର ପିଲାମାନେ ତ ଇଆଡ଼କେ ଆଇଲେ, ମୋର୍ ଝିକେ କେନ୍କେ ନେଲେ? ଇଆଡ଼କେ ତ ଆଇଲେ, ନାଟୁ ଗୁଣ୍ଡାର ପିଲାମାନେ ମୋର୍ ଝିକେ କେନ୍କେ ନେଲେ ଗା? ଭାସି ଗଲି ରେ ବୁଆ, ମୁଇଁ କାହିଁ ଯିମି ଯେ? ମରି ଗଲି ରେ। ମୁଇଁ କହୁଥିଲି ମୁଇଁ ପିଲା ହେ, ପିଲା ହେ, ପିଲା ହେ। ତୁଇ କାଣା ତୁଇ ବୁଝୁଛୁ? ମୁଇଁ ପିଲା ରେ ପୁଆ। ତୁଇ ନାଇଁ ଜାଣେ, ସବୁ ଫାଡ଼ି ଦଉଛୁ, ଚେନ୍ ବି ମୋର୍ ଖୁଲି ଦେ। ପିଲା। ତୁମେ ଫେର୍ ଇନୁ? ତୁମେ ଚିନ୍ତା ନାଇଁ କର, ସବୁ ମୁଇଁ ସେଟିଂ କରିଦେଲିନ। ତୁଇ ସେ ଗୁଣ୍ଡା ଆଉ ରେ, ହାଁ? ଇ ବାବୁ, ଯେନ୍ ମାଡ଼, କିଏ ଜାନଲେ ଗୁଟା ଗୁଟା ହେଇକି ଯିବା ରେ ବା। ବାହାରେ ମୋର୍ ଚାଲା ଚାମୁଣ୍ଡା ବସିଛନ୍, ମତେ ଟାକିଛନ୍। ମୁଇଁ କାଁ ବୋଲି ମୁହଁ ଦେଖାମି? ଟିକେ ଆକ୍ସନ୍ କରବାର୍ ଲାଗି ପଡ଼ବା ରେ ବା। ଟିକେ ଆକ୍ସନ୍ କରବାର୍ ଲାଗି ପଡ଼ବା, ଯିବାର୍ ଲାଗି ପଡ଼ବା। ଏ କହୁଁ ପିଲା ଦିଏ ହୋ। ପିଲା ଦିଏ। ଆ, ଆ, କହୁଁ ପିଲା ଦିଏ। ଆ, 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 ଆ। ଚିନ୍ତା ନା କରବା ଯେ ମୋର୍ ସାଙ୍ଗେ ଫେର୍ ଧୋକା। ବେଶୀ ନୁ ବେଶୀ ଏନ୍ତା ସବୁ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରୁନ୍।